ଓହୋ। ହାଏ, କାଣା ଏଟା? ଯେତେବେଲେ ଦେଖଲେ ତ ଖାଲି ପିଟିସନ, ପିଟିସନ, ପିଟିସନ। ପିଟିସନ ମାନେ ରିସିଭ କରିକରି ଅଥା ହେଇଯିବ ହୋ। କାହିଁ ଯାଇ ହେବାର ନାଇଁ। ଇଟା ପତି ବାବୁ, ଜୁହାର, ଜୁହାର, ଜୁହାର। ହେ, ଦାସ, ବସ, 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 ବସ। ଆଉ ସବୁ ବନେ ବନେ ତ ହୋ? ଚାଲିଛେ ଏନ୍ତା ଟିକେ ଟିକେ। ଆର୍ କାଣା ଖବର କହ? ସବୁ ଏନ୍ତା ଠିକ୍ ଚାଲିଛେ ନ। ଆମର୍ ତ ଏନ୍ତା ଦେଖୁଛ ହୋ, ଖାଲି ପିଟିସନ। ଖାଲି ପିଟିସନ ରିସିଭ କରି କରି ଦିନ ସରିଗଲା। କାମ ତ ହେନ୍ତା। ହଏ ପରେ, ଭାବୁଛେଁ ଭଲେଣ୍ଟିୟର ରିଟାୟାରମେଣ୍ଟ ନେଇ ଯିମି ହୋ, ଆର୍ ନାଇଁ ପାରେ ନ। ହେଁ, ହେନ୍ତା ବଏଲେ ହେବା? ଯେତେ ଦିନ ଚାଲିଛେ, ଚାଲିଥାଉ ହୋ। କାଁ କର୍ମା ଆଉ? ଖାଲି ପିଟିସନ ଡିପାର୍ଟମେଣ୍ଟରେ ରହିକିରି ବଡ଼ବାବୁ ନିକେ ଇଟା ପଠାବ ବଏଲେ ମାସେ ଲଗାବେ, ବୁଝଲ କି ନି? ଯେ ଶୁନ ତ ହୋ, ବଡ଼ବାବୁ ଯେନ୍ କାମ ଗୁଟେ ଦେଇଥିଲେ ଯେ ହେଲା ନ କାଏଁ? ଚାଲିଛେ ହୋ, ବଡ଼ବାବୁ ନିକେ ଫାଇଲ ପଠେଇ ଦେଇଛେଁ। ବଡ଼ବାବୁ ଫେର୍ ସାଇନ୍ କରିକିରି ପଠାବେ। ବଡ଼ବାବୁ ନୁ ଫାଇଲ ଆଇଲେ ମୁଭ୍ ହେଇଯିବା ଯେ। ହଁ, ହଁ। ଯେ ଚିଠି ଗୁଟେ ଆଇଛେ ହୋ ତମର୍ ନାଁ ଥି। ଚିଠି? ଇଟା ସେ ରାମ। ଇ ଆଜିକାଲି ଚିଠି? ରାମ ଦେଇଛେ। ଓହୋ, ଆମର ରାମ ଶତପଥୀ। ତମେ ନି ଥେ ଯେ ଇଟା ମତେ ଦେଇକିରି ଯାଇଛେ ପରେ। ଆଚ୍ଛା, ଆଚ୍ଛା, ଆଚ୍ଛା। ଡାକବାଲା। ଆଜିକାଲି ଆର୍ ଚିଠି କିଏ ପଢୁଛେ ଭାଇଲୋ? ସବୁ ତ ମୋବାଇଲରେ ଫୋନ ଫାନ୍ ଚାଲିଛେ। ଆମର ରାମ କାଁ ବୋଲି ଦେଲା ଚିଠି? ହେ ମୋବାଇଲ କେନ ଚଲେଇ ଜାନିଛେ ଯେ? ମୋର୍ ସ୍ନେହର ସାଙ୍ଗ ମୁରଲୀ ଆଉ ଦୀପ୍ତି, ତମେମାନେ ଆଜି ଯେନ୍ ଜାଗାରେ ଅଛ, ଜାନିକରି ମୋର୍ ଛାତି ଫୁଲି ଯାଏସି। ମୋର୍ ଗୁଟେ ଛୋଟିଆ ସାହସ ଲାଗି ତମେ ଆଜି ଏତେ ଉପରକେ ଯାଇପାରିଛ, ସେଥିର୍ଲାଗି ମତେ ବହୁତ ଖୁସି ଲାଗ୍ସି ରେ। କାଁ ହେଲା ବୋ? ଆଜି ପୁରା ଗୁମସୁମ ହେଇକରି ବସିଛୁ ଯେ? ତୁଇ ତ ଜାନିଛୁ ବୋ, ଏତ୍କି ପାଠ୍ ସାଠ୍ ପଢ଼ିକରି, ବାପା କହୁଛନ୍ ପାଠ୍ ପଢ଼ ବୋଲିକରି। ଏତ୍କି ଅସୁବିଧା ଥାଇକରି କେନ୍ତାରେ ପଢ଼ମି? ହେଁ? ସେ ସେମ୍ ସିଚୁଏସନ୍ ବୋ, ଆମର୍ ଘରେ ବି। ତୁଇ ଯେନ୍ତା କରୁଛୁ, ଯାହା କରୁଛୁ କର, ପାଠ୍ ସାଠ୍ ପଢ଼ କହୁଛନ୍। କେନ୍ତା କର୍ମା? କାଣାଟା କର୍ମା? ହେଇ ଜିନିଷ ତ ମୁଇଁ ବି ଭାବି ନାଇଁ ପାରବାର୍। ମୋର୍ ମୁଡ୍ କାମ୍ ନି କରବାର୍, କାଣା କର୍ମା, କାଣା ନାଇଁ ବୋଲିକରି। କାଣା ବୋ, କାଣା କରୁଛ ଇନେ? କାଁ ହେଲା, ପୁରା ତୁମ୍ ପଡ଼ି ବଇଛ ଯେ? କାଁ ହେଲା ବୋ, ମୁହୁଁ ମୁହାଁକେ ଶୁଖେଇକିରି ବଇଛ? ହଁ। କାଁ ହେଲା କହ ବୋ? ମତେ କହେବ ବୋଲେ କାଏଁନୁ? ଆମେମାନେ ସାଙ୍ଗମାନେ ପରେ। ଆରେ କାଣା କହେମି, ଏତେ ପାଠ୍ ସାଠ୍ ପଢ଼ିକରି କାଁ ଲାଭ୍, ହେଁ? ଘରେ ପଇସା ପତର୍ ନାଇଁନ। ଖାଲି ଘରର୍ ଲୋକ୍ କହୁଛନ୍ ପାଠ୍ ପଢ଼, ପାଠ୍ ପଢ଼ ବୋଲିକରି। କେନୁ ପଇସା ଆନମି? ତୋର୍ ଫେର୍ କାଁ ହେଲା ବୋ? ମୋର୍ ବି ତ ସେମ୍ ସିଚୁଏସନ୍ ବୋ। କାଁ କରମି କହ? ସବୁବେଲେ ଘରେ କହେଲେ ପାଠ୍ ପଢ଼, ପାଠ୍ ପଢ଼, ପାଠ୍ ପଢ଼। କେନ୍ତା କରି ପାଠ୍ ପଢ଼ମି? ଏତେ ପଇସା କେନୁ ଆନମି? ସେଟା ଘରେ ବୁଝୁଛନ୍? ଖାଲି ନାଇଁ, ଭଲସେ ପଢୁଛୁ, ଭଲସେ ଆଗକେ ପଢ, କାଣା ଗୁଟେ କର। ହେଲେ କେନ୍ତା କରି କରମି? କେନକେ ପଢମି? କାଣା କରମି? ଇ ସବୁ ଜିନିଷ କେନ୍ତା କରମି? ଠିକ୍ ଅଛେ, ମୁଇଁ ଆଉଛେଁ। ଇନେ ଏକା ବଇଥିବ, ସାଙ୍ଗେ ସାଙ୍ଗ ଆଉଛେଁ। ହେଲା, ଆଉଛେଁ ମୁଇଁ। ତୁମେ ଇନେ ଏକା ବଇଥ, ହେଲା, ମୁଇଁ ଆଉଛେଁ, ଆଉଛେଁ, ଆଉଛେଁ। କାହିଁ ଗଲା ବୋ? କିଏ ଜାନି? ବଇସ ତ, ଆସୁଛେଁ ବୋଇଲା, ଆଉ ପଲାଲା। ଆଇଲା, ଦୁଇ ପଦ୍ କଥା ହେଇଦେଲା ଆରୁ ପଲାଲା। କିଏ ଜାନି ବୋ କାହିଁ ଗଲା ଯେ? ଏତେ ପଇସା? କେନୁ ପାଇଲି ବୋଲେ? ମୋର୍ ଆପା କାଲିକା ବ୍ୟାଙ୍କ ଯାଇଥିଲେ ଆର୍ ଆନିଛନ୍ ପଇସା, ଠେଲା ଠୁଲି ଖୁଲବାର୍ ଲାଗି। ଯେ ମୁଇଁ ତ ପଢ଼ାସଢ଼ା ନାଇଁ କରି ନା, କିଛି ନାଇଁ କରି ପାରଲି, ସେଥିର୍ ଲାଗି ଇଟା ମୁଇଁ ତମକେ ଦଉଛେଁ। ତମେମାନେ ନିଅ ଆର୍ ଭଲସେ ପାଠ୍ ସାଠ୍ ପଢ଼ାପୁଢ଼ି କର। ଇଟା ତମେ ନେଇକିରି ଯଦି ବଡ଼୍ ଲୋକ୍ ହେବ, କଲେକ୍ଟର ଇଞ୍ଜିନିୟର ହେବ, ମତେ ଏକା ଖୁସ୍ ଲାଗ୍ବା। ଆର୍ ଆମର୍ ଦୋସ୍ତି ସବୁଦିନ ଏକା ଏନ୍ତା ଥିବା। ନାଇଁ ଦୋସ୍ତ, ନାଇଁ, ହେନ୍ତା ହେଇ ନାଇଁ ପାରେ। ନିଅ, ନିଅ। ତୁଇ ଆମର୍ ଲାଗି ଏତେ ଭାବସୁ ବୋଲିକରି ମୁଇଁ କେବେ ଭାବି ନାଇଁ ଥିନି। ଆମର୍ ଦୋସ୍ତି ଯେନ୍ତା ଆଜି ଅଛେ, 50 ବର୍ଷ ତକ୍ ବି ହେନ୍ତା ରହେବା। ବୁଝଲୁ ରାମ, ତୋର୍ ଏନ୍ତା ଦୋସ୍ତିଆରି ମୁଇଁ କେଭେ ନାଇଁ ଦେଖି। ହେଟା ତ ଆମର୍ ତିନି ଲୋକର୍ ଦୋସ୍ତି। କାଁ ହେଲା? ଇଟା ରାମ ଦେଇଛେ ହୋ ଚିଠି। କାଣା ଲେଖିଛେ ହେତି? ବହୁତ ଦିନୁ ବେମାର ପଡ଼ିଛେ ପରେ। ହେଁ? ଆଗରୁ ବି କେତେ ଥର ଚିଠି ଲେଖଲାନ। ହଁ। ଯେ ଆଜକାଲ ଆର୍ ଚିଠି କିଏ ଦେଖୁଛେ ହୋ? ଇଟା ପରେ ତାର ଶେଷ ଚିଠି ବୋଲି ଲେଖିଛେ। ବହୁତ ଦିନୁ ବେମାର ପଡ଼ିଛେ। ଆମକୁ ଟିକେ ଭେଟବା ବୋଲୁଛେ। ଭେଟବାର କଥା ତ, କେନ୍ତା କର୍ମା? ଯିମା, ଯିମା। ହଁ, ଯିବାର ତ କଥା। ଡେରି କରିଦେଲ ରେ ପିଲେ। ରାମ, ଏ ରାମ, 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 ଏ ରାମ। ଆମକୁ ନାଇଁ ଡାକଲା ହୋ ଦାଦେ। ଛୁଆ ଦିନେ କେତେ କିରିଆ ଖାଉଥିଲା। ଆମେ ସାଙ୍ଗମାନେ କେବେ ବି ଛୋର ନାଇଁ ହୋ ବୋଲିକରି। ଦେଖ ତ, ଏକଲା ପଲେଇ ଗଲା। ଆମକୁ ଠକି ଦେଲା ହୋ ଦାଦେ। ଆରେ, ଆରେ, ତୁଇ ଆଜିକାଲି ଚିଠି ଦେବୁ ଯେ କିଏ ସୁନ୍ ପାଏବା ରେ? ଆମକୁ ତ ଫୋନ୍ଟେ କରିଥିତୁ ବେଲେ ଆମେ ପଲେଇ ଆଇଥିତୁ। ତୁଇ ଇଟା କାଣା କଲୁ ବୋ? ଆମକୁ ଠକି ଦେଲୁ ବୋ। ଠକି। ଜୀବନ୍ ଥି ସବୁ ଲୋକ୍ ବ୍ୟସ୍ତ ରହେସନ୍। ସଭେ ସବୁବେଲେ ଖାଲି କାମ୍ କାମ୍ ବୋଲି ବାନ୍ଦୁଛନ୍। ମନୁଷ୍ ଜନମଟା କେତେ ତପସ୍ୟା କଲେ ମିଲସି। ପରର୍ ଉପକାର କରବାର୍ ସାଙ୍ଗେ ସାଙ୍ଗେ ମିଲିମିଶିକିରି ରହବାର୍ କଥା। ପରର୍ ଦୁଃଖେ ଦୁଃଖୀ, ପରର୍ ସୁଖେ ସୁଖୀ ହେମା। ସବୁଦିନେ ଲୋକ୍ ସୋର୍ କରବେ, ନାଇଁ ତ ଶେଷ୍କେ ଖୁଜଲେ ବି ନୁରଲେ ବି ଆର୍ କିହେ ନାଇଁ ଥନ୍।